Hello, hi, good morning guys ସମସ୍ତଙ୍କୁ। ଆଜି ଗୁଟେ ମୁଇଁ ଏନ୍ତା ଆପଣମାନଙ୍କୁ ଭିଡ଼ିଓ ଦେଖାବାର୍ ଲାଗି ଯାଉଛେଁ, ଯେନ୍ଟାକି ଆପଣମାନେ ବହୁତ କ୍ରିଏଟିଭ୍ ଆଉ ଆପଣମାନେ ଦେଖି ନାଇଁ ଥିବେ। ଭିଡ଼ିଓ ବହୁତ ଛୋଟ୍ ହେଲେ ବି ଆପଣମାନଙ୍କୁ ବହୁତ ବଢ଼ିଆ ଲାଗ୍ବା। ଆଉ ଏଇଟା ହଉଛି ଆମର୍ ଗାଁର ଗୁଟେ ସିନେରୀ। ଆଉ ଚାଲୁନ୍ ଦେଖମା ଇ ସିନେରୀ। ଦେଖି ପାରୁଥିବ ମୋର୍ ବ୍ୟାକଗ୍ରାଉଣ୍ଡରେ କେନ୍ତା ଦିଶୁଛେ, ଦେଖ, ପୁରା ଖତରନାକ ଲାଗୁଛେ ନା? ଏନ୍ତା ସିନେରୀ ଆପଣମାନେ ଦେଖସନ୍ କି ଆପଣ୍ ଗାଁ ଆଡ଼େ? ଆଉ ଇଟା ସକାଲୁ ସକାଲୁ ଦେଖବାର୍ ଲାଗି ମିଲସି। ଆଉ ଇଟା ଲିମିଟେଡ୍ ଟାଇମ୍ ଲାଗି ଏ। ଦେଖ, ବର୍ଷକ ଥରେ ବାଇ ଚାନ୍ସ ତମେ ଯଦି ପାରବ ବୋଲେ ଦେଖିପାରବ। ଆଉ ସେ ଟିକେ ମୁଇଁ ଆପଣମାନଙ୍କୁ ଦେଖଉଛେ ମୋର୍ ଭିଡ଼ିଓ ମାଧ୍ୟମରେ। ତ ଚାଲ, ଆମେ ଟିକେ ସିନେମାଟିକ୍ ୱେରେ ଟିକେ ଦେଖିଦେମା ଏଦିକେ। ଆଉ ଯଦି ଆପଣମାନେ ଚାଷୀ ଘରର୍ ପିଲାମାନେ ଆନ୍ ବେଲେ ଭିଡ଼ିଓକେ ଲାଇକ୍ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍। ଆହୁରି ଏନ୍ତା ଆମେ ଆମର୍ ସିନେରୀ ଆଉ ସୌନ୍ଦର୍ଯ୍ୟ ଦେଖମା ଗାଁ ଆଡ଼ର୍ ମାନକର୍, ଆଉ ଆପଣମାନକର୍ ଦିଲ୍ ଭିତରକେ ଢୁକବାର୍ ଲାଗି ଚେଷ୍ଟା କର୍ମା। ତ ଚାଲ ଗାଇସ୍, ଆମେ ଟିକେ ଆଉ ଟିକେ ଭଲ୍ କରି ଦେଖିଦେମା। ବାଏ। ଆଉ ଦେଖି ସାରଲେ କେଁ ଗାଇସ୍, ଇଟା ସେ ସିନେରୀ ଏ, ଆଉ ଯେନ୍ଟା କି ମୁଇଁ ଆପଣମାନଙ୍କୁ ପାଖୁ ଯାଇକିରି ଦେଖାଲି। ତ ଚାଲୁନ୍ ଗାଇସ୍, ଫେର୍ ପଡ଼ମା ଆଉ ଗୁଟେ ନୂଆ ବ୍ଲଗ୍ରେ। ତ ଇନ ମୁଇଁ ରହେଲି। ଏଟା ଥିଲା ଆମର୍ ଛୋଟେ ବ୍ଲଗ୍, ଯେନ୍ଟା କି ସକାଲୁ ସକାଲୁ ଦେଖବାର୍ ଲାଗି ମିଲଲା ଦୃଶ୍ୟଟା। ତ ଆପଣମାନଙ୍କୁ ମୁଇଁ ଚାହିଁଲି କି ଦେଖେଇ ଦେସି ବୋଲିକରି। ତ ଚାଲୁନ୍ ରହେମା, ଫେର୍ ଭେଟ୍ ପଡ଼ମା ନ ଆମେ ଆଗକେ।